ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ଗୁଟେ ସମ୍ବଲପୁରୀ ବ୍ଲଗ୍‌କେ। ଆଉ ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦଉନ୍। ଆଜକା ସକାଲନି ପାନ୍ ପାନ୍ ଘରେ ମତେ କହେଲେ ମାଣ୍ଡିଆ ଲଡୁ ବନାବୁ ଯା, ମୁଇଁ ସେଟା ବନାଲି। ଆଉ ଦେଖୁନ୍, ମୁଇଁ ଇଟା ବନେଇ ବୁନା କରି ଇଟାକେ ହାତେ କରୁଛେଁ ଗୋଲ ଗୋଲ। ଆଉ ଇ ଲଡୁ ଆମେ ଘରେ ସମସ୍ତେ ଖାଏସୁଁ, ଆପଣମାନେ ବି ଖାଏସନ୍ କେଁ, କମେଣ୍ଟ କରୁନ୍। ଇଟା ସ୍ୱାଦରେ ଯେନ୍ତା ବି ଥାଉ, ଦେହିର୍ ଲାଗି ତ ଭଲ୍ ଆଏ, ଆମେ ସଭେ ଖାଏସୁଁ। ଆଜକାଲି ଛୁଆମାନେ ଇଟା ନି ବୁଝନ୍ ନା, ଭାଇ ଖାଏବେ, ଜାନବେ କେତେ ଭଲ୍ ଆଏ ଯେ। ପେଟ୍ ଗରମ୍ ନି ରହେ, ଦେହିକେ ଏନର୍ଜି ଦେସି, ବହୁତ କିଛି କାମ୍ ଦେସି। ଆଉ ଇତି ଗୁଡ଼୍, ଅଟା ସବୁ ମିଶେଇ କରି ମୁଇଁ କରିଛେଁ। ଦେଖୁନ୍, ଲଡୁ ପୁରା ପ୍ରସ୍ତୁତ ହେଇଗଲାନ। କେତେ ସାରା ବନେଇଦେଲି। ଗୁଡ଼୍, ଅଟା, ଚିନି, ପାନମୁରି, ବାଦାମ, ମାଣ୍ଡିଆ ପାଉଡର ଦେଇକରି ଏନ୍ତା ବନେଇଦେଲି। ବହୁତ ଭଲ୍ ଲାଗ୍ସି। ଆଉ ନି ଖାଏନ ନାଇଁ କହେବେ କି, ପୁରା ଟେଷ୍ଟ ନି କହନ। ଇଟା କରି ସାରିଲା ପରେ ଘରେ କାଣା ଥାବେ ରହି ଦେସନ୍ କାଏଁ? ଜିରା, ଧନିଆ ଆଉ ଶୁଖା ଲଙ୍କା ଦେଲେ, ଆଜା ଶିଲପାନୁ ବାଟବୁ। ବାଟଲି, ଶିଲପାନୁ ବାଟଲା ପରେ ଇଟାକେ ଆମେ ତରକାରୀ ବନାବାର୍ ଲାଗି ଟିକେ ମିଶାଲୁ, ଫ୍ରିଜରେ ରଖିଦେସୁଁ। 2-3 ଦିନ ତ ରଖିଦେବେ, କିଛି ଖରାପ ନି କରେ। ଇତି ଅଦା କି ଲେସୁନ୍ ନାଇଁ ଦେବେ, ନାଇଁ ତ ବାସ୍ନା ହେସି, ଟେଷ୍ଟ ନି ଆସେ। ଅଟା ଚିଟକି ଦେଲୁ ଇଟା, ଆଉ ଇଟା ତରକାରୀ ଲାଗି ରେଡି କରୁଛୁଁ। ଆଉ ଦେଖୁନ୍, ଏତେ ମଟର, ଚନା, ପୁଟଲକେ ଟିକେ ଭାଜି ଦେଇଛୁଁ, ତରକାରୀ ସବଜି ଇଟା ସିଝାବାର୍ ଲାଗି ବସେଇଛୁଁ, ଆଉ ମସଲାକେ କଷୁଛୁଁ। ଦେଖୁନ୍, ତରକାରୀ ରେଡି ହେଇଗଲା, ବହୁତ ଭଲ୍ ଲାଗୁଥିଲା, ଟେଷ୍ଟ ବି ଥିଲା। ଆଉ ଜିରା ଧନିଆ ଯଦି ପଡ଼ିଛି ବାଟଲାଟା, କାଏଁ ଯେ ଟେଷ୍ଟ ନି ଲାଗ୍ବା? ଦେଖୁନ୍, ଏନେ ଗରମ ଗରମ ରୁଟି, ତାର୍ ସାଙ୍ଗେ ଟିକେ ତରକାରୀ, ତାର୍ ସାଙ୍ଗେ ଟିକେ କରାହେଇଥିଲା ଚା।